So hello boys, welcome to my first new mini vlog video. ତ ଆଜି ବନି ରହ ଭିଡିଓରେ ପୁରା, କେନ୍ତା କେନ୍ତା ହେବା କାଣା ନାଇଁ ସବୁ ଦେଖାମା। ଚାଲ, ମନ୍ଦିରକେ ଇଟା ମୁଇଁ ପହଞ୍ଚି ଗଲି। ତ ନଡ଼ିଆ ନୁଡ଼ି ବି ଘିନି କରି ଇଟା ମା'ଙ୍କର ଦର୍ଶନ କରି ଯାଉଛେଁ। ତ ଇଟା ଦେଖି ପାରୁଥିବ, ମନ୍ଦିର ତ ବହୁତ ଭିଡ଼ ଅଛେ, ଦର୍ଶନ କରିକିନା ମୁଇଁ ଫିରଲି ଇଟା। ତ ଏବେ ଯିମା ଚାଲ ବାହାର ଆଡ଼େ ବୁଲି, କାଁ କାଣା ଆସିଛେ ସବୁ ଦେଖାମା। ତ ଇଟା ଦେଖି ପାରୁଥିବ, ଫାର୍ଷ୍ଟରେ ଅଛନ୍ ଆମର ଅଘୋରୀ ମାନେ, ଆଉ ଧୁମାଲ ବଜା, ତାପରେ ମେଲୋଡି ମାନେ, ଏନ୍ତା ନିଆଁ ନାଚ ସବୁ ଆସିଥିଲା। ଇଟା ଦେଖି ପାରୁଥିବ ମେଲୋଡି, ଇଟା ମାନେ କାଣା କହେସନ୍ ଯେ ମୁଇଁ ନାଇଁ ବୁଝିପାରେ। ତ ଇମାନେ କେନ୍ତା ହଉଥିଲେ ଦେଖ। ଆଉ ଇଟା ଆମର ପିଲାମାନେ ଏନ୍ଜୟ କରୁଛନ୍ ପୁରା, ମେଲୋଡିରେ ନାଚୁଛନ୍ ସବୁ ଲୋକ୍। ତ ଇଟା ସବୁ କଣ୍ଟେଣ୍ଟ କ୍ରିଏଟର ମାନେ ବି ଆସିଥିଲେ। ଆଉ ଚାଲ ଏବେ ଧୁମାଲରେ ନାଚମା, ପୁରା ଫୁଲ୍ ଗୁନ୍ଦାଲ କର୍ମା। ତ ଦେଖ ପୁରା ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍, ମିନି ବ୍ଲଗ୍ କେନ୍ତା ଲାଗଲା କହେବ। ଆଉ ଆର୍ ଗୁଟେ ନେକ୍ସଟ ପାର୍ଟରେ ଭେଟ୍ ହେମା। ତ ମିନି ବ୍ଲଗ୍ରେ ଇଟା ଦେଖ କେନ୍ତା ପୁରା ଏନ୍ଜୟ କରୁଛୁ।